ହାଇ। ବେଲେ ଆପଣ ଯାଇ ଆସିକି କୋଉ ଗଛରେ ଚଢ଼ି ପଡୁଛି ବୋଲି ଭାବୁଛ କି? ନାଇଁ ହେ, ଗୋଟେ ଭଲ ଜାଗା ବେଲେ ଆସିଛି ଆପଣଙ୍କୁ ନେବା ପାଇଁ। କିଅଣ ହେଲେ ଜାଗାଟା ନାଁ କହୁଛନ୍ତି କିଅଣ ଇଂଲିଶରେ, ବେଲେ ମୋର ସମାନେ ମୁଣ୍ଡଟା କିରିକିରା ହେଇଯିବାର, ମୁଁ ବୁଝି ନାଇଁ ପାରୁଛି। ବେଲେ ଗୋଟେ କଥା କହି ନା, ବେଲେ ଆମର ଯୋଉ ଆଗରୁ ସବୁ ନଈ ବାଣିଜ୍ୟରେ ସବୁ ଲୋକମାନେ ଯାଉଥିଲେ, ବେଲେ ସେ ବାଣିଜ୍ୟ କଲା ହେଲେ ଜାଣ ଜାଣ ଜିନିଷ ସବୁ ମିଳୁଥିଲା। କିଅଣ କିଅଣ ମିଳୁଥିଲା ମତେ ହେଲେ ହେତୁ ନାଇଁ ହେ, ବେଲେ ଦେଖିଥିଲେ ସିନା ହେତୁ ପଡ଼ିଥାନ୍ତା। ବେଲେ ଆପଣ କିଅଣ ଜାଣିଥିବେ, ହେଲେ ଟିକେ ଅଧେ ଜାଣିଥିବେ। ଏଠି ହେଲେ ବେଶୀ ଜିନିଷ ଅଛି। କିଅଣ ପାଇଁ ଜାଣିଛ ନା? ବେଲେ ଅଧେ ଜିନିଷ ଅଛି ହେଲେ ଆମେ ଯୋଉଟା ଜାଣିଛୁ, ଆଉ ହେଲେ ଅଧେ ଜିନିଷ ଅଛି ଯୋଉଟା ହେଲେ ଆଉ ନାହିଁ। ବେଲେ ତାକୁ ଏମାନେ କିଅଣ କରିଛନ୍ତି, ଆଣିକି ହେଲେ ଗୋଟେ କାଚ ଘରେ ରଖି ପକେଇଛନ୍ତି। ତାପରେ କିଅଣ କରିଛନ୍ତି ଜାଣିଛ ନା? ଗୋଟେ କାଚ ଘରଟେ ରଖିକି ଲୋକମାନେ ସବୁ ଆସୁଛନ୍ତି ଏଠି ଟିକେଟ କରିକି ହେଲେ ଦେଖୁଛନ୍ତି। ଦେଖିବାକୁ ଯିବା ନା ଇଲେ? ଓହୋ, ବେଲେ ଏବେ ବୁଝିଲି ହେ, ଟିଭିରେ ଯୋଉ ନଥାଏ କି, ବେଲେ ଯୁଦ୍ଧ କରିବା ଗଲା ବେଳେ କିଅଣ ତାକୁ କହୁଛନ୍ତି ଟେଙ୍କେ, ବେଲେ ଟେଙ୍କେ ହେଇଥିବ ହେ। ହଁ ହେ, ଯା ହଉ, ମୋର କି ଲେଣ ଦେଣ, ବେଲେ ଯାର ଦେଖିବା କଥା ମୁଁ ସେଟା ଦେଖିବି ନା ଆଉ। ଏ, ଟିକେଟ କାଇଁ? କୁଆଡ଼େ ମାଡ଼ି ଯାଉଛ? ବେଲେ ସମସ୍ତଙ୍କୁ ଛାଡୁଛ, ମୁଁ ଗଲେ ହେଲେ କିଅଣ ହେଲା, ଏ? ଟିକେଟ ଦିଅନ୍ତୁ, ତାପରେ ଭିତରକୁ ଯିବୁ। ଏଇଟା କହିକି ନା, ଟିକେଟ କଣ ଯାଇ କରିନି କି, ଏ? ବେଲେ ମତେ ବେଶୀ ରୁଲ ରେଗୁଲେସନ ମାଲୁମ ହେ। ଟିକେଟ ଦିଏ। ଦଉଛି ହେ, ଏତିକି ତରତର କଣ ପାଇଁ? ଏଇଟା ନା? ହଁ। Thank you. ଏ ବାପ, ଆଗରୁ ଇନ୍ତିଆ ଡଙ୍ଗା ଥିଲା କିଲୋ? ଆଏ ଦେଖ ଏ, ଆଉ ଟିକେ ଡଙ୍ଗାକୁ ଚଉଡ଼ା କରି ମାଠିଆ ଥୋଇ ପକେଇଦେବି। ବୋଲେ ଏଡେ ବଡ଼ ଡଙ୍ଗା କରିକି ଏତିକି ଗାଈ ନଉଥିଲେ କିଲୋ? ଏ ବାପ, ଇଏ ଗାଁର ଘରଟା ଟେକି ଆଣିଛନ୍ତି ଲୋ। ଦେଖ ରେ ପିଲାଟା କେମିତି ଶୋଇ ପଡିଛି। ଇଏ ତ ପୁରା ଶେଷ କରି ପକେଇଲେ ହେ, ପୁରା ରାଜବଂଶୀ ଆଣି ରଖି ପକେଇଛନ୍ତି। ହଉ ହେ। ଏଇଟା କିଅଣ ଲୋ? ଏଇଟା ଟିଭିଟା ଭଳିଆ ହେଇଛି, ଫିଲ୍ମ ତ ଦଉନି। ଏ ବାପ, ଏଇଟା କଣ ହେଇଛି ହେଲେ ମତେ ଗାଳି କରିବେ। ଏଇଟା କିଅଣ ହେ? ବେଲେ ମାନଚିତ୍ରଟା ଭଳିଆ ଦେଖାଯାଉଛି। ଏଇଟା କଣ? କିଛି ନାଇଁ ହେ। ଓ ହେ, ବେଲେ ଅନ୍ଧ ଲୋକମାନେ ଆସିଲେ ଲାଇଟ୍ ଲାଗୁଛି। କିଅଣ ହେଇଥିବ? ଥାଉ ହେ, ମତେ ଗାଳି କରିବେ ନହେଲେ, କିଅଣ ଭାଙ୍ଗିଗଲେ। ବେଲେ ଜିଅନ୍ତା ଲୋକ ଭଳିଆ ଲାଗୁଛନ୍ତି ହେ। ଆଜ୍ଞା, ଆଜ୍ଞା, ଶୁଣୁଛ ନା? କାଣା ଶୁଣିଏ? ଭାଇନା କିଏ? ଭାଇନା? ଭାଇନା କିଏ? ଏଇଟା ପୁତଲାଟା କିଲୋ? ହେ ବାପ, ମୁଁ ହେଲେ ଡରି ପଡଲି। କ୍ୟୋଁ ହେ, ସବୁ ଯାକ ପୁତଲା ହେ? ଏ ଭାଇନା, ହାଇ। କେନ୍ତି କରୁଛ କିଏ? ନାଇଁ ହେ? ବେଲେ ମତେ ଚିହ୍ନିଛ ନା? ବେଲେ ମୋ ନାଁ ଯାଇ। ତମ ନାଁ କିଅଣ ହେ? ବେଲେ ତମେ କହିପାରିବନି, ମୁଁ ଜାଣିଛି। କିଛି କହିପାରିବନି। ଏତେ ଲାଗି ମୁଁ ଗୋଟେ କିଅଣ କରି ଜାଣିଛ ନା? ତମ ମୁଣ୍ଡକୁ ଟିକେ ଠୋପେଇ। ନାଇଁ ହେ, ଥୋ, ଥୋ। ବେଲେ ସବୁ ଯାକ ଇନ୍ତି ଅଛନ୍ତି କିଏ? ସବୁ ଖାଲି ପୋଜ ଦେଇ ଛିଡ଼ା ହବାର। ଏ ଭାଇନା। ତମେ ମଣିଷ କିଏ? ବେଲେ ସମସ୍ତେ ଇନ୍ତି ପୁତଲା ଭଳିଆ ଛିଡ଼ା ହେଇଥିଲେ, ଆପଣ ଇନ୍ତି ଛିଡ଼ା ହେଇଥିଲେ, ହେଲେ ମୁଁ ଟଚ୍ କଲି, ହେଲେ କଥା ହେଲେ, ହେଲେ ମୋତେ ଡର ଲାଗିଲା। ଆମେ ଏଠି ଡ୍ୟୁଟି କରୁଛୁ। ଇନ୍ତି କାଇଁ ଛିଡ଼ା ହେଇଥିଲେ? ଜଗିଥିଲୁ, ଆଜି ହାତ ମାରିବେନି କୋଉଥିରେ। ସରି ହେ, ବେଲେ ଆଉ କୋଉଠି ହାତ ମାରିନି। ଇନ୍ତିଆ ଝଟକା ଖାଇଲା ପରେ କିଏ ହାତ ମାରିବ କିଏ କୋଉଠି? ନାଇଁ, ଆଉ ହାତ ଲଗେଇନି। ଆଗରେ ଭଲ ଜିନିଷ ଅଛି ନା? ହଁ। ଏଇଟା କିଅଣଟା ଲୋ? ଚଢ଼ି ଯାଉଛି ୟା ଉପରେ। କି ଗାଳି ଦବ ହେଲେ? ଗାଳି ଦେଲେ ଗାଳି ଦବ, ଏବେ ତ ଚଢ଼ି ପଡ଼ି ଆଉ। ଓ, ଓ ବୋଲୋ। ହଁ ହେ, ଚଢ଼ି ପଡ଼ିଛି। ଏମିତି କରିଦଉଛି, ସତରେ ଏମିତି କରିଦବ ଆଉ। ଏଟା କିଅଣଟା ରେ? ହଁ ହେ, ମୋର ହେତୁ ପଡ଼ିଲା। ଏଇ ଯୋଉ ଓଡ଼ିଆ ସିନେମାରେ ବେଲେ ଯୋଉଟା ସବୁ ଗୁଣ୍ଡାନେ କିଡନାପ କରିଦଉନାହାନ୍ତି କିଏ, ବେଲେ ଏଇଠି ଆଣି ରଖୁଥିଲେ। ହଁ, ଜାଣିଛି ନା, ମୁଁ ଯାଇଟା ହେଲେ ସବୁ ଜାଣିଛି, ବେଶୀ ଟ୍ୟାଲେଣ୍ଟେଡଟା ତ, ତୁ ଜାଣିଯିବୁ। ହଁ ହେ, ଧୀର କରି ଓହ୍ଲେଇ ପଡ଼, ନହେଲେ କିଏ ଆସିଗଲେ ଦିଟା ଦବ ତତେ। ଜୟ ହନୁମାନ। ନମସ୍କାର ମ୍ୟାଡ଼ାମ। ନମସ୍କାର। ଏଇଠି କିଅଣ ମେଳା ଲାଗିଛି କି? ନାଇଁ ନାଇଁ, ଏଇଟା ମେଳା ନୁହଁ, ଏଇଟା ହେଉଛି ଗୋଟେ ଓଡ଼ିଶାର ମ୍ୟୁଜିୟମ, ନୌବାଣିଜ୍ୟ ମ୍ୟୁଜିୟମ। ବେଲେ ମ୍ୟୁଜିୟମରେ କିଅଣ ଇ ଜିନିଷ ଗୁଡ଼ା ବେଲେ ଆମର ସେଠି ମେଳା ଲାଗିଲେ ହେଲେ ମିଳୁଛି, ଆଉ କୋଉଠି ହେଲେ ମିଳୁନି? ନାଇଁ ନାଇଁ, ଏଇଟା ମ୍ୟୁଜିୟମରେ ବହୁତ ଲୋକ ଦେଖିବାକୁ ଆସନ୍ତି ନା, ଏସବୁ ଆ ଭିତରେ ଓଡ଼ିଶାର ହ୍ୟାଣ୍ଡିକ୍ରାଫ୍ଟ ଆଇଟମ୍ ସବୁ ରହିଛି ଆ ଭିତରେ, ମାନେ ଯୋଉଟା ବାହାରେ ଆମକୁ ମିଳେନି। ଲୋକ ପୁରୀ ଗଲେ, ପିପିଲି ଗଲେ ଏସବୁ ଜିନିଷ ପାଆନ୍ତି। ନୌବାଣିଜ୍ୟ ଜିନିଷ ହେଲା, ଗୋଟେ ସିପ୍ ହେଲା, ଏଗୁଡ଼ା କ'ଣ ବାହାରେ ମିଳିବନି। ସେଇଟା ଏଇ ଯୋଉ ମାନେ ବୁଲିବାକୁ ଆସନ୍ତି, ସେମାନେ ଏଇଠିକି ଆସିଲେ ପାଇବେ। ସେଥିପାଇଁ ଏଇ ଜିନିଷ ଗୁଡ଼ା ସବୁ ଏଇଠି ଆଭେଲେବଲ୍ ରହୁଛି। ପୁରୀର ମାନେ ସବୁ କଉଡ଼ି କାମ ଜିନିଷ, ଆଉ ସେ ଯୋଉ ପିପିଲିର ଚାନ୍ଦୁଆ, ଏଗୁଡ଼ା ସବୁ ଆମର ବ୍ୟାଗ୍ ସବୁ ଆମର ଏଇଠି ଆଭେଲେବଲ୍ ରହୁଛି। ଆଉ ରହିଲା ଦାନ୍ତ, ଆମର ଶିଙ୍ଗ ଦାନ୍ତ ଯୋଉ ପାନିଆ ୟୁଜ୍ କରାହୁଏ ସେଗୁଡ଼ାକ, ପଟ୍ଟଚିତ୍ର, ବହିପତ୍ର, ଆ ଭିତରେ ସବୁ ସେଇ ଓଡ଼ିଶାର ଯେତେ ହ୍ୟାଣ୍ଡିକ୍ରାଫ୍ଟ ଆଇଟମ୍ ରହୁଛି, ଆ ଭିତରେ ସବୁ ରହୁଛି। ଓହୋ, ବେଲେ ଏଇଠି ଯୋଉମାନେ ବୁଲିବାକୁ ଆସିବେ, ବାହାରେ ଯୋଉଟା ନ ମିଳୁଛି, ବେଲେ ଏଇଠି ମିଳିବ। ଏଇଠି ଆସିଲେ କ'ଣ ଏକାଥରେ, ହଁ, ସେମାନେ ଦେଖିବେ, ତାଙ୍କର ଯୋଉଟା ପସନ୍ଦ ହବ ସେମାନେ ନେଇକି ଯିବେ। ହଉ ହେ, thank you. ମୁଁ ଦେଖିପାରିବି ନା ସବୁ? ହଁ ହଁ, ଦେଖ, ଯୋଉଟା ପସନ୍ଦ ହବ ନବ। ହଁ। ପଶିଲେ ସିଆଡ଼େ ପଶି ଯାଉଛି, ସିଆଡ଼େ ପଶିଲେ ସିଆଡ଼େ ପଶି ଯାଉଛି। ବେଲେ ଅଧା କଥା ବୁଝିପାରୁନି, କେମିତି ଭିତରକୁ ଯିବି ହେଲେ ଜଣା ପଡୁନି। କାହାକୁ ହେଲେ କିଏ ଗୋଟେ ଆସନ୍ତା ହେଲେ ପଚରନ୍ତି, କିଏ ହେଲେ ଗୋଟେ ଆସୁନାହାନ୍ତି। କାହାକୁ ପଚାରି ହେ? ଏ ପୋଲିସ ବାଲାଙ୍କୁ ପଚାରିଲେ ଡର ଲାଗୁଛି ହେ, କିଏ କହିଦେ ହେଲେ ମତେ ଡର ଲାଗିବ। ବେଶୀ ତ ଡର ଲାଗୁଛି ହେଲେ କିଏ ଇଂଲିଶରେ କଥା ହଉଛନ୍ତି। ଭାଇନା କିଏ? କୋଉଠୁ ଆସିଥିଲ? ନମସ୍କାର। ବେଲେ ମୋ ନାଁ ଯାଇ। ଆମ ଘର ହେଲେ ବ୍ରହ୍ମପୁର ବେଶୀ ଗାଁ ଭିତରେ ଯାଇ, ବେଶୀ ଗାଁ ଭିତରେ। ବେଲେ ମୁଁ ଟିକେ ବୁଲିବାକୁ ଆସିଥିଲି। ବେଲେ ମ୍ୟୁଜିୟମଟା କଣ ପାଇଁ ହେଇଛି? ମ୍ୟୁଜିୟମ କରାଗଲା, ସରକାର ଯେତେବେଳେ ବ୍ରିଟିଶ ସରକାର ଶାସନ କରୁଥିଲେ, ଏଇଟା ପ୍ରଥମେ ଇରିଗେସନ ପ୍ରୋଜେକ୍ଟ ପାଇଁ ଗୋଟେ ୱାର୍କସପ୍ ତିଆରି କରାଗଲା। ଯେହେତୁ ତାଙ୍କର ଜଳପଥଟା ମୁଖ୍ୟ ମାଧ୍ୟମ ଥିଲା ଯିବା ଆସିବା କରିବା ପାଇଁ, ସେତେବେଳେ ନଦୀରେ ସମୁଦ୍ରରେ ସେ ଯିବା ପାଇଁ ଏଠି ତାର ଯେଉଁ ଆବଶ୍ୟକତା ପାଇଁ ବିଭିନ୍ନ ପ୍ରକାର ଇରିଗେସନ ପ୍ରୋଜେକ୍ଟ ପାଇଁ ଲଞ୍ଚ ଆଉ ବୋଟ୍ ପାଇଁ ଯେଉଁ ଉପକରଣ ଦରକାର ହେଉଥିଲା, ଏଠି ତିଆରି କରାଯାଉଥିଲା। ନାଇଁ ହେ, ବେଲେ ସେଟା ତ ତିଆରି କରାଯାଉଥିଲା, ଏବେ ମ୍ୟୁଜିୟମ କାହିଁ ହେଲେ? ଏବେ ମ୍ୟୁଜିୟମ କରାଗଲା। ଏଟା କିଛି ଦିନ ବନ୍ଦ ରହିବା ପରେ ସରକାର ଆକୁ ଏକ ନୌବାଣିଜ୍ୟ ସଂଗ୍ରହାଳୟରେ ପରିଣତ କରିଛନ୍ତି ଏଟାକୁ। ଏହା ଗଲା 2013 ଏପ୍ରିଲରୁ ଏହା ଉଦ୍ଘାଟନ କରାଯାଇ ବର୍ତ୍ତମାନ ସୁଦ୍ଧା ଇଏ ଚାଲିଅଛି। ଏଇଠି ବେଲେ ବାହାରୁ ଫରେନର ଲୋକମାନେ ଆସିକି ଦେଖୁଛନ୍ତି କି? ହଁ, ଫରେନରୁ ଆମର ବହୁତ ଫରେନର ଏବେ ସୁଦ୍ଧା ଆସି ସାରିଲେଣି। ଆସିଲେଣି ନା? ହଁ, ଜାଭା, ସୁମାତ୍ରା, ଜର୍ମାନରୁ ଆସିଛନ୍ତି, ଜାପାନରୁ ଆସିଛନ୍ତି, ୟୁଏସରୁ ଆସିଛନ୍ତି, କାନାଡ଼ାରୁ ଆସିଛନ୍ତି, ବିଭିନ୍ନ ଫରେନରୁ ଏଠି ବହୁତ ଭିଜିଟର ଆସିଛନ୍ତି। ଆରେ ବାବା, ଏତିକି ଏତିକି ଦେଶରୁ ଆସୁଛନ୍ତି କି ଏଇଠି ଦେଖିବା ପାଇଁ? ଆଉ ଗୋଟେ କଥା ପଚାରି ନା, ବେଲେ ଦିଟା ଏଡିକି ଏଡିକି ବଡ ବଡ ଖୁଣ୍ଟି କିଅଣ ଏଇଟା? ଏଇଟା ଦିଟା ହଉଛି ଚିମିନି। ଏଇ ଦିଟା ହଉଛି ୱାର୍କସପ୍ ପାଇଁ। ସେତେବେଳେ ଯୋଉ କୋଇଲା ଜଳା ହେଇକି ଷ୍ଟିମ୍ରୁ ଫଙ୍କସନ୍ କରାଯାଉଥିଲା ମେସିନ୍ ଗୁଡ଼ାକୁ, ଏଇଟା ସେଇ ଚିମିନି ଦିଟାକ, ଗୋଟେ ଭିତରେ ଗୋଟେ ବାହାରେ ଦିଟା ଚିମିନି ଅଛି। ବେଲେ ଏଇଠି ଲୁହାଟାକୁ ତତେଇକି ସେଇ ଭିତରେ ପଶଉଥିଲେ, ମେସିନରେ ପୁରେଇକି ଚାପିକି ହେଲେ ତାର ଯେମିତି ଆକୃତି ହେଲେ ସେମିତି ଆକୃତି ଦଉଥିଲେ। ତିଆରି କରାଯାଉଥିଲା। ଏଇଟା ନା? ବିଭିନ୍ନ ଦରକାର, ଯାହା ଦରକାର କରାଯାଉଥିଲା ସେ ତିଆରି କରାଯାଉଥିଲା ଆଉ। ଓ, ଏତେ କି? ଆଉ ବାହାରେ ହେଲେ ଏଇ ଯୋଉ ଆମର କାରଗିଲ ଯୁଦ୍ଧରେ ବେଲେ ଯୋଉଟା ବାଣ ହେଲେ ଛାଡୁନାହାନ୍ତି କି, ସେଇଟା ହେଲେ ଦିଟା ଥୁଆ ହେଇଛି। ସେଟା ହଉଛି ତୋପ। ସତ ସତିକାଟା କି? ହଁ, ଦିଟାକ ସତ ସତିକା ତୋପ। ସେଟା କେଉଁ ପାଇଁ ଥୁଆ ହେଇଛି? ସେଟା ଥୁଆ ହେଇଛି ଦେଖା ହେବାକୁ ଯେ ଅତୀତରେ ତୋପ ଗୁଡ଼ା ଏଠି ଆସିକି ମେଲ୍ଟିଂ କରାହେଇକି ତାର ବିଭିନ୍ନ ପ୍ରକାର କାମ କରାଯାଉଥିଲା। ଏଇ ତୋପ ଚାରିଟା ତୋପ ଅଛି, ଯୋଉଟାକି ଆମର ଫ୍ରଣ୍ଟ ଗେଟ୍ରେ ଅଛି ଦିଟା, ଆଉ ବ୍ୟାକ୍ ସାଇଡ଼୍ରେ ଦିଟା ଅଛି। ଚାରିଟା ବଡ଼ ତୋପ ଅଛି। ଆମର ଇଣ୍ଟ୍ରୋଡକ୍ସନ୍ ଗ୍ୟାଲେରୀରେ ଛୋଟ ତୋପ ଅଛି, ଯୋଉଟାକି ଏଇଟା ବିଭିନ୍ନ ସମୟରେ ବ୍ରିଟିଶ ମାନେ ସିଜ୍ କରିଥିଲେ ଆଉ ଏଟାକୁ ରଖିଥିଲେ, ଏଟା ମେଲ୍ଟିଂ କରି ବିଭିନ୍ନ କାମରେ ଅଲଗା ଜିନିଷ ହେଲେ କରିବା ପାଇଁ। ହଁ ହେ, thank you. ବେଲେ ଏବେ ଆପଣ ତ ଏତିକି କଥା କହିଲେ ହେଲେ ମତେ ବେଶୀ ଖୁସି ଲାଗିଲା। ଆଉ ଯାହା ହେଲେ ଜାଣିପାରୁନି, ହେତୁ ପଡୁନି, ବେଲେ ଭିତରେ ଯାଇ ଦେଖିପାରି ନା? ହଁ, ଦେଖିପାରିବି। Thank you. ମୁଁ ଜାଣିଛି ହେ, ବେଲେ ଆପଣମାନେ ଆଜି ବେଶୀ ଖୁସି ଦିଏ। କିଅଣ ପାଇଁ? ଏତିକି ସୁନ୍ଦର ଜାଗା ଦେଖି ସାରିଲା ପରେ କାହାକୁ ହେଲେ ଦୁଃଖ ଲାଗିବ ହେ? ମତେ ହେଲେ ବେଶୀ ଖୁସି ଲାଗୁଛି। କିଅଣ ପାଇଁ ଜାଣିଛନ୍ତି ନା? ବେଲେ ମୁଁ ହେଲେ ଆପଣଙ୍କୁ ଏତେ ଜାଗା ଦେଖେଇଛି। ଆଉ ଗୋଟେ କଥା ଜାଣିଛନ୍ତି ନା? ବେଲେ ଏଇଟା ଯୋଉଟା ଦେଖୁନାହାନ୍ତି କି, ଏଇଟା ହେଲା ବେଲେ ବଡ଼ ଡଙ୍ଗା। ନାଇଁ ହେ, ବଡ଼ ଡଙ୍ଗା ବେଲେ ମୋର କିଅଣ କହି ହେଲେ ଭୁଲି ପଡୁଛି। ବେଲେ ଏଇପଟ ରାସ୍ତା ଦେଇକି ବେଲେ ମହାନଦୀ ପଟେ ଯେତେ ସବୁ ଆଗରୁ ବାହାରେ ଥିଲା, ଯେତେବେଳେ ଡଙ୍ଗା ସବୁ ଖରାପ ହେଇ ପଡୁଥିଲା, କିଅଣ ସଜଡ଼ା ହେବା ଦରକାର ଥିଲା, ବେଲେ ଏଇପଟେ ଆସୁଥିଲା, ଏଇଠି ରହୁଥିଲା। ଆଉ ଏଇ ଯୋଉ ଲୁହାର ଦଉଡ଼ଟା ପଡୁନି କି, ବେଲେ ସେଇଥିରେ ଟଣା ହେଇକି ଆସି ଏଇଠି ରହୁଥିଲା। ଆଉ ଯେତେ ତାଙ୍କର ଯାହା ହେଲେ ଦରକାର ପଡୁଥିଲା ସେଇଟା ହେଲେ ସଜାଡୁଥିଲେ, ଆଉ ଯାହାର ସାମାନ ଦରକାର ପଡୁଥିଲା ସେଇଟା ହେଲେ ଲଗାଉଥିଲେ। ଜାଣିଲେ କି ନା, ଏଇପଟେ ହେଲେ ଆସୁଥିଲା। ଏବେ ଯିବା ନା? ବେଲେ ଦେଖିଲେ ନା କେତେ ସୁନ୍ଦର ମ୍ୟୁଜିୟମଟା ବୁଲେଇଲେ ଆପଣଙ୍କୁ। ବେଲେ ଆପଣ ଦେଖି ତ ବେଶୀ ଖୁସି ହେଇଯାଇଥିବେ ନା? ହେଲେ ଏତିକି ତ ବୁଲିଲେ, ଏବେ ଗୋଟେ ଜାଗାକୁ ଯିବା ନା? ବେଲେ ଏତିକି ଏତିକି ପିଦି ବେଲେ ଛୁଆମାନଙ୍କ ପାଖକୁ କିନ୍ତି ଓଲଟ ପାଲଟ ହେଇ ପଡୁଛନ୍ତି ଯେ ସେମାନେ ମୋ ମୁଣ୍ଡ ଗୁଡ଼ା ଖରାପ ହେଇଯାଉଛି। ବେଲେ ମୁଁ ଜାଣିନି ହେ, ଆମ ଡ୍ରାଇଭର ପିଲାଟା କହୁଥିଲା, ଚାଲ ହେ ଦେଖିବା କିନ୍ତି କଣ ଅଛି। ତଳକୁ, ଉପରକୁ। ୟେସ୍, ପୁଣି ୱାନ୍, 2, yes, 3, 4, 5, 6. ରୁହ ହେ, କିଅଁ ହେଲା ବନ୍ଦ କରି ପକେଇଲ ବେଲେ, ମୁଁ ଦେଖିନି କି? ସରିଗଲା ପିଲାଙ୍କର, ଆଉ କଣ କରିବା? ସରିଗଲା କଣ, ମ୍ୟାଜିକ ଶୋ ଚାଲିଥିଲା କି ବନ୍ଦ ହେଇଗଲା, ସଟର ପକେଇଦେଲ? ହଁ, ଏଇଟା ପିଲାଙ୍କର ଏକ୍ଜାମ ସବୁ ଅଛି କରି ସେଥିପାଇଁ ଶୀଘ୍ର ସାରିଦେଲୁ ଆଉ। ନାଇଁ ହେ, ବେଲେ ପିଲାଙ୍କ ସରିଗଲା, ଆଉ ଥରେ କରିପାରିନି କି? ଆଉ ଥରେ ପିଲା କେମିତି କରିବେ? ପିଲାଙ୍କ ବ୍ରେକଅପ୍ ହେଇଗଲା। ହଁ ହେ, ପିଲା ଏତିକି ଖଟୁଥିଲେ ବେଲେ ଦୂରରେ ଥାଇ ମୁଁ ଦେଖୁଥିଲି। ତମେ ହେଲେ ଭଲ ପିଲାଙ୍କ ମାଙ୍କଡ଼ ଭଳିଆ ନାଚୁଥିଲେ ବେଲେ, ତମେ ନାଚ ହେ, ମୁଁ ଦେଖି। ହଉ, ଠିକ୍ ଅଛି, ଆମେ ନାଚିବୁ, ଆପଣ ଦେଖିବେ ଆଉ କଣ। ଗୋଟେ କଥା ପଚାରି ନା? ପଚାର। ହେଲେ ଏଇ ତ ଯୋଉ ପିଲାମାନେ ଡ୍ୟାନ୍ସ କରୁଛନ୍ତି ନା, ସେମାନେ ସବୁ ହିରୋଇନ ଆଉ ହିରୋ ହଉଛନ୍ତି ନା? ହଁ। ଆଉ ହେଲେ ଯୋଉମାନେ ପାଠ ପଢୁଛନ୍ତି, ସେମାନେ ଡକ୍ଟର, ଇଞ୍ଜିନିୟର, କିଏ କିଏ କଣ କଣ ହଉଛନ୍ତି ନା? ହଁ। ବେଲେ ଏଇ ଯୋଉ ମାଙ୍କଡ଼ ପିଲାଙ୍କୁ ହେଲେ ନଚଉଛ, ସେଟା କଣ ଏବେ? ଏମାନେ ଯୋଉ ଗୁଡ଼ା ନାଚୁଛନ୍ତି, ବଡି ଫିଟନେସ କରୁଛନ୍ତି। କଣ ନେସ୍ କରୁଛନ୍ତି? Body fitness. ସେଟା କଣ? ଯୋଉମାନେ ପତଳା ଦେଖାଯାଆନ୍ତି। ପତଳା ହେଲେ କଣ? ଖାଇଲା ପିଲା ଘର ଭଳିଆ ଦେଖାଯିବନି? ଦେଖ, ଏ ଖାଇଲା ପିଲା ଘର ଛୁଆ, ଇନ୍ତି ଖାଇଲା ନ ପଡିଲା। ଏମାନଙ୍କୁ ଟିକେ ଦେଖ, ବଡି ଫିଟନେସ କେମିତି ଦେଖାଯାଉଛି। ଏତେ କିଏ? ହଁ, ବେଲେ କଣ ତାର ପ୍ଲସ୍ ପଏଣ୍ଟ କୁହେ? ପ୍ଲସ୍ ପଏଣ୍ଟ ଇଏ ଅଛି, ଏମାନେ ଫିଟନେସ କଲେ ହିରୋ ହେଇପାରିବେ, ଡକ୍ଟର ହେଇପାରିବେ, ଫିଜିକାଲ ହେଇପାରିବେ, ହେଲେ ହେବେନି ହେ। ହେବେ, ନିଶ୍ଚୟ ହେବେ। ହେବେ। ତମର ଏଇ ଯୋଉ ମାଙ୍କଡ଼ ନାଚ କରୁଛ, ତା ନାଁଟା କଣ? ଜିମ୍ନାଷ୍ଟିକ୍ସ। ଜିମ୍ନାଷ୍ଟିକ୍ସ? ଜିମ୍ନାଷ୍ଟିକ୍ସ। ବେଲେ ଓଡ଼ିଆ କୁହେ, ମୁଁ ଟିକେ ବେଶୀ ସପ୍ତମ କ୍ଲାସ ପାଠ ପଢିନି ତ, ବେଲେ ଜଣା ନାଇଁ ମତେ ଓଡ଼ିଆ, ଏ ସରି, କଣ? ଇଂଲିଶ। ଜିମ୍ନାଷ୍ଟିକ୍ସ। ବେଲେ ଓଡ଼ିଆ କଣ? ଓଡ଼ିଆ ତାକୁ କୁହନ୍ତି ସର୍କସ। କେତେ ମିଛ କଥା କହିଲା ହେ ଅଣ୍ଡ୍ରା ପିଲାଟା। ମିଛ କୁହେନି, ଯୋଉଟା ଅଛି ସର୍କସ ତାକୁ କୁହାଯାଏ, ଜିମ୍ନାଷ୍ଟିକ୍ସ। ବେଲେ ଏଟାକୁ ସର୍କସ କହୁଛନ୍ତି ଏ? ହଁ। ବେଲେ ପିଲାମାନେ ତମେ ପଇସା ଦେଇକି ବେଲେ ସର୍କସ ଶିଖୁଛ କି? ଲୋକମାନେ ତମକୁ ହସ ଉଡେଇ ଭଲ ଲାଗିବ କି? ହସେନି ନା? କିଲୋ ଝିଅ, ତୁ ତ ବେଲେ ଏ ତ ସବୁ ଅଣ୍ଡ୍ରା ପିଲାଟା, ଇଏ ଗୋଟେ ମାଇ ପିଲାଟା, ଇଏ ଗୋଟେ ମାଇ ପିଲାଟା, ତମେ ବେଲେ ଶିଖି କଣ କରିବ ଲୋ? ସର୍କସ କରିବ କିଲୋ? ହଁ। ନାଇଁ, ଆମେ ସର୍କସ କରିବୁନୁ, ଖାଲି ଶିଖୁଛୁ, ବଡି ଫିଟନେସ ପାଇଁ ଶିଖୁଛୁ। ଆଉ ବେଲେ ପାଠ ପଢୁଛୁ ନା? ସମସ୍ତେ ପାଠ ପଢୁଛ ନା? ତମ ପିଲାଙ୍କୁ ସବୁ ଏମିତି ଡ୍ୟାନ୍ସ ଶିଖଉଛ? ବେଲେ ଇଏ କି ଡ୍ୟାନ୍ସ? ଜିମ୍ନାଷ୍ଟିକ୍ସ। ହଁ, ବେଲେ ସେ କି ଷ୍ଟିକ୍ ମତେ ଜଣା ନାହିଁ। ଓଡ଼ିଆରେ ତାକୁ କୁହନ୍ତି ସର୍କସ। ସେ ସର୍କସ ଶିଖଉଛି। ହେଲେ ସର୍କସଟା ଓଡ଼ିଆ ନୁହେଁ ହେ? ହଁ। କିଏ କହିଲା ବେଲେ ତମ ସର୍କସଟା ଓଡ଼ିଆ ବୋଲି? କଣ ଦାନ୍ତ ଦେଖଉଛ? ଆଉ ଗୋଟେ କଥା ପଚାରି ନା? ହଁ। ପିଲାମାନେ ତ ଏତିକି ଭଲ କଲେ ବେଲେ ଦୂରରେ ଥାଇ ମୁଁ ଦେଖିଲି, ସବୁ ପିଲା ହେଲେ ବଢିଆ ସେ କରୁଥିଲେ, ବେଲେ ତମେ ଗୋଟେ କରୁନ, ମୁଁ ଟିକେ ଦେଖି। ହଉ, ଠିକ ଅଛି। ବେଲେ ଆମ ଗାଁ ଗଲେ ହେଲେ କହି। ଦେଖ, ତମେ ଗାଁକୁ ଯାଇକି କହିବ କି ପିଲାଙ୍କୁ ସର୍କସ ପିଲାଙ୍କର ଆଜ୍ଞା ହେଲେ କେତିକି ସୁନ୍ଦର କଲେ। ଆଚ୍ଛା। କହିବ ନା? ଆଉ ସାର୍ ବି ତାଙ୍କୁ ଟିକେ ବଢିଆ କରିବ। ସାର୍ ବେଲେ ଆଜ୍ଞା କହୁଛନ୍ତି, ତମର ଏଠି ସାର୍ କହୁଛନ୍ତି ନା, ବେଲେ ଆମର ସେଟା ଆଜ୍ଞା କହୁଛନ୍ତି, ବୁଝିଲ ନା? ଆଚ୍ଛା, ଠିକ ଅଛି। ହଁ, ଏକାନି ଆସ ହେ, ଏକାନି ପଳେଇ ଆସ ହେ, ତମର ଆଜ୍ଞା ହେଲେ କଣ କରିବେ? ଛାଡ଼ ହେ, ତୋର ହାଡ଼ ଫାଡ଼ ଭାଙ୍ଗି ଯିବାର। ଛାଡ଼। Okay, okay. ଗୋଟେ କଥା କହି ନା? କୁହ। ବେଲେ ମୁଁ ଭାବୁଥିଲି ହେଲେ ଏଇଟା ବେଶୀ ସହଜ କଥା ହେଇଥିବ। ବେଲେ ମୁଁ କଣ ମୋ ବାପ ହେଲେ କରିପାରିବନି ତାର 14 ପୁରୁଷରେ। ଜାଣିପାରିଲେ ତ? ହଁ ହେ, ସେଲୁଟ। ବେଲେ ବେଶୀ ସୁନ୍ଦର କଲ। Thank you. Thank you ହେ, thank you. ବେଲେ ହେନ୍ସେ କରିପାରିବି, ହଉ କାଲି କରିବି। ହଉ ହେ, ସମସ୍ତଙ୍କୁ ବାଏ। ସବୁଦିନ ଶିଖୁଥିବ ହେ। ବାଏ। ଜାଣିଛ ନା, ବେଲେ ଆଜି ଆମେ ବୁଲି ବୁଲି କୋଉଠି ପହଞ୍ଚିଛନ୍ତି? କଟକର ବାରବାଟୀ ଦୁର୍ଗରେ। ଆଉ ଗୋଟେ ସବୁଠୁ ଇଣ୍ଟରେଷ୍ଟିଂ କଥା କଣ ଜାଣିଛନ୍ତି ନା? ବାରବାଟୀ ଦୁର୍ଗ ହେଲେ ବେଲେ ସମସ୍ତେ ଜାଣିଛନ୍ତି, ଆଉ କିଛି କିଛି ଲୋକ ବେଲେ ଜାଣିଛନ୍ତି ଏଇଟାର ଜାଗା ନାଁ ହଉଛି ରାଜାରାଣୀ ପାହାଡ଼, ବୁଝିଲେ ନା? ଆଉ ଗୋଟେ କଥା, ବେଲେ ଆଗରୁ ତ ଏଠି ଏତେ ଲୋକ ଆସନ୍ତି ବେଶୀ, ସମସ୍ତେ ବାହାର ବାହାର ଲୋକ ବି ଦେଖିବାକୁ ଆସନ୍ତି। ଆଜି ହେଲେ ଆମେ ଆସିଛି, ଆପଣଙ୍କୁ ଖୁସି ଲାଗୁଛି ନା? ମତେ ହେଲେ ବେଶୀ ଖୁସି ଲାଗିବାର କଣ ପାଇଁ ଜାଣିଛ ନା? ମୁଁ ହେଲେ କେବେ ଦେଖିନଥିଲି, ଆପଣମାନେ ଦେଖିବେ ନା ହେଲେ। ଖାଇବା ପାଇଁ। ଖାଲି ଇନ୍ତି ପଳେଇଲେ ହେଲେ ଯାଇ ପଛେ ପଛେ ଧାଇଁ ଧାଇଁ ଯିବାର। ଦେଖ ଏ, ଏ ଜାଗା ବେଲେ ଦେଖ ଏ, ସେ ଜାଗା ଦେଖ ଏ, ଏ ଲୋକ ବେଲେ ଦେଖ ଏ, ସେ ଲୋକ। କିଏ ହେଲେ ଖାଇବା ପାଇଁ ଡାକିଏନି। ଥ ହେ ଥ, ମୁଁ ଜାଣିଛି ହେଲେ ଆପଣ ଡାକିଏନି। ହଁ ହେ, ଦେଖିଲେ ନା, ବେଲେ ଯାଇ ଭୋକ ଲାଗିଲା ବେଲେ ଦୋକାନଟା ବେଲେ ତା ପାଖକୁ ପାଖକୁ ପଳେଇ ଆସିଲା। କିଅଣଟା ଏଟା ଲେଖା ହେଇଛି? COIBRERCAFE। କିଅଣ ହେଇଥିବ ଏ? ସାଇକେଲ ବାର କଫି। ହେଲା ହେ, ବେଲେ ସାଇକେଲ ବାର ବେଲେ ମୋର କିଅଣ କଫି ହେଲେ ଥିବ ନା? ଇଲେ। କିଅଣ ଏଠି ଖାଇବାକୁ ମିଳିବ? ସମସ୍ତେ ହେଲେ ଟିଭିଟାରେ ବସି ପଡୁଛନ୍ତି। ବସନ୍ତୁ ହେ, ବେଲେ ଯିଏ ଯାହା କରୁଛନ୍ତି, ମୁଁ ତ ବେଲେ ଖାଇବାକୁ ଆସିଛି, ବେଲେ ଖାଇବା ମାଗି। ଆଜ୍ଞା କିଏ? କୁହ। ବେଲେ ଗୋଟେ ଗାରି, ଦିଟା ବଣ୍ଡ, ଆଉ ହେଲେ ଗୋଟେ ହେଲେ କଫି ହେଲେ ଚଳିବ। ଏଠି ତ କଫି ସପ୍ ନୁହଁ। କିଅଣ? ଏଟା ସାଇବର କେଫ୍। ହଁ ହେ, ବେଲେ ସାଇକେଲ, ବାର ଆଉ କଫି। ବେଲେ ସାଇକେଲ ତ ମୋର ବେଲେ ଦରକାର ନାହିଁ, ଏଡ଼ି ହେଲେ ନାହିଁ। ଆଉ ବାର ହେଲେ ମୁଁ ମାଇଲେ ଏଟା କିଅଣ କରି? କଫି ହେଲେ ଦରକାର ଥିଲା, ହେଲେ ଆସିକି ସକାଳୁ କିଛି ଖାଇନି ହେ, ଆଣିଦିଅ। ଏଠି ସାଇବର କେଫ୍, ଏଠି ଇଣ୍ଟରନେଟ୍ କାମ କରାଯାଏ ଏଠି। କି ନେଟ୍? ଇଣ୍ଟରନେଟ୍। ସେଟା କିଅଣ ହେ? ସେଇ ଏଇଟା କମ୍ପ୍ୟୁଟରରେ ଲୋକମାନେ ବସିକି ନିଜ ନିଜ ପର୍ସନାଲ କାମ କରନ୍ତି। କିଏ ଫେସବୁକ୍ ଚାଟ୍ କରେ। କିଅଣ ସେଟା? କିଏ ଫ୍ଲାଇଟ୍ ଟିକେଟ୍ କରେ, ଟ୍ରେନ୍ ଟିକେଟ୍ କରେ। ଫ୍ଲାଇଟ୍ ଟିକେଟ୍ ବେଲେ ଉପରେ ଯୋଉଟା ଉଡୁଛି? ହଁ। ଏ ସେଟା ଏଠି ବାପା, ବେଲେ ଆମ ଗାଁରେ ଖାଲି ଉପରେ ତଳେ ଥାଏ, ଉପରୁ ଦେଖିବାରେ ଲୋକମାନେ ଭିତରେ ବସି ଯାଉଛନ୍ତି ଇଏ? ହଁ, ଯାଉଛନ୍ତି। ତମେ ବେଲେ ଯାଉଛ କିଏ? ଆମେ ଯାଉନୁ, ଆମେ ଲୋକକୁ ପଠଉଛୁ। ଏତେ ଇଏ ବେଲେ ମତେ କେବେ ପଠଉନ, ମୁଁ ଥରେ ହେଲେ ବୁଲି ଆସି। କୋଉଠିକି ଯିବ କହୁନ? ତମର ହେଲେ ଜାହାଜ ହେଲେ କୁଆଡେ ଯାଉଛି? ଯୋଉଠି କହିବ, ଇଣ୍ଡିଆ ବାହାରେ ବି ଯାଉଛି। ଏ ବାପ, ଦେଖ ଏ, ମତେ ବିକି ଦବା ମୁଡରେ ଅଛନ୍ତି। ନା, ନା। ମୁଁ ହେଲେ ଆମ ଗାଁରୁ ଏତିକି ବାଟ ଆସିଛି ନା, ବେଲେ ସହର ଆସିକି ଏତିକି କଥା ଶୁଣିବାକୁ ପଡୁଛି। କିଏ ହେଲେ ଗାଳି କରୁଛି, କିଏ ଭଲ ପାଉଛି, କିଏ ଖାଇବାକୁ ଦଉଛି, କିଏ ହେଲେ ମନା ପକେଇ ଦଉଛି। ଯେମିତି ଆପଣ ମନା କଲେ ହେଲେ ଖାଇବାକୁ ନାହିଁ ବୋଲି, ସେମିତି କିଏ ହେଲେ କହୁଛି। ତାପରେ ଏବେ କହୁଛନ୍ତି ଇଣ୍ଡିଆ ବାହାରକୁ ଯିବି। ଇଣ୍ଡିଆ ବାହାରକୁ ଯାଇ କଣ କରିବେ? ବୁଲିବେ। ବୁଲି ନା? ବଢିଆ ବଢିଆ ଜାଗା। ସୁନ୍ଦର ଜାଗା ଅଛି ନା? ବଢିଆ ବଢିଆ ସୁନ୍ଦର ଜାଗା ଅଛି। ମୁଁ ହେଲେ ତମ ସହରଟା ଆଗେ ବୁଲି ସାରେ ହେ, ତାପରେ ହେଲେ ଯୁଆଡେ ଯିବି। ହେଲେ ଏଠି ଖାଇବାକୁ ସତେ ମିଳୁନି କି? ନା, ଏଠି ଖାଇବାକୁ ମିଳେ, ଏଠି କମ୍ପ୍ୟୁଟର, ଇଣ୍ଟରନେଟ ଦୋକାନ। ବୋଇଲେ ଏଇଟା ଖାଇବି କି? ଏଇଟା ଖାଇବ କି? ହେଲେ କହୁଛ ତ? ଏଇଟା ଖାଇବା ଜିନିଷ ନୁହେଁ। ଓ, ହେଲେ ପାଠ ପଢିବା ଜିନିଷ କିଏ? ହଁ। ଏତିକି ବଡ ବଡ ହେଲେଣି, ପାଠ ପଢୁଛନ୍ତି କିଏ? ହଁ, ସବୁ ପଢୁଛନ୍ତି। ବେଲେ ଯେତେବେଳେ ପାଠ ପଢିବାର ଥିଲା ହେଲେ, ସ୍କୁଲର କବାଟ ଭାଙ୍ଗି ପଳେଇଥିଲେ କିଏ? ଏବେ ଆସି ପାଠ ପଢୁଛନ୍ତି। ହଁ ହେ, ବୋଇଲେ ଯାହାକୁ ପଠେଇବା କଥା ପଠ, ଯାହା ଦେହରେ ନିଆଁ ଲଗେଇବା କଥା ଲଗା, ଏ ପିଲାଙ୍କୁ ହେଲେ ପାଠ ପଢାଅ, ନାଇଁ ହେ, ବଡ ଲୋକମାନଙ୍କୁ ହେଲେ ପାଠ ପଢାଅ, ତମେ ହେଲେ ପଢୁଛ ନା? ହଁ। ତମେ ହେଲେ ପଢ। ହେଲେ କିଅଣ କହୁଥିଲ, ସିକ୍ରେଟ ଟେକ୍ କରୁଥିଲ? ଇଣ୍ଟରନେଟ। ହଁ, ହେଲେ କିଅଣ ହେ ବୋଇଲେ ତମକୁ ଜଣା, ମତେ ଜଣା ନାହିଁ। ହେଲେ ସେଟା କର ହେ, ଯାଉଛି, ବାଏ। ବାଏ।